ଦେଖୁନ୍, ଇଟା ଆଜି ଆମର୍ ଦୁହି ପହରର୍ ଖାନା। ଆମେ ଏନ୍ତା କରି ହିଁ ଖାଏସୁଁ, ଧବ୍ ଚନା, ଶାଗ୍। ଏନ୍ତା ଦିନେ ତ ଲଲତା ଶାଗ୍ ବହୁତ୍ ମିଲ୍ସି। ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି। ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକେ ରଖୁନ୍। ଚାଲୁନ୍ ଯିମା, ଇଟା ବାରିଆଡ଼ୁ ଲଲତା ଶାଗ୍ ଆଣମା। ଆମର୍ ବାରିଆଡ଼େ ସବୁ ଟିକେ ଟିକେ ଜଗେଇଛନ୍। ଦେଖୁନ୍, ଇଟା ଆଣି ଆଇଲି, ଝାରି ଝୁରା କରି ଆଣିକରି ଖଟେ ଝାରସି ପୋକ୍ ପୁକା ଥିବା କାଏଁ ବୋଲିକରି। ଧୁଇ ଧୁଆ ହେଟା ବତରେଇ ଦେଇଛେଁ। ଆଉ ଇଆଡ଼େ ଆଘ ଇଟା ମାନ କରି ବସୁଛେଁ। ଆଘ ଇଟା ପ୍ରିପାରେସନ୍ କରିକି ଥୁଇଦେମି। ହେଟା ନଡ଼ିଆ ଟିକେ ଥିଲା, ଚାଉଳ, ନଡ଼ିଆ, ଜିରା, ଲେସୁନ୍ ଆଉ ମିର୍ଚା କରି ବାଟିକିରି ଆଣି ଆଇଲି ହେଟା। ସବୁ ପ୍ରିପାରେସନ୍ କରିସାରିଲି, ଇଆଡ଼େ ଚନାକେ ସିଝେଇ ଦେମି। ତାପରେ ସେଟା ସବୁ ଧୁଇ ଧୁଆ କରି, ଲଲତା ଶାଗର ଗୁଟେ କାଣା କି ଇଟା ଲଲତା ଶାଗ ବସେଇଛେଁ। ଲଲତା ଶାଗକେ ଧୁଇକରି ଆଗରୁ ଘଣ୍ଟେ ଆଗରୁ ପୁରା ପାଣି ଛଡ଼େଇ ଦେବେ, ନହେଲେ ଟିକେ ଲାଲୁଆ ହେଇଯାଏସି। ଲାଲୁଆ ଲାଗି ଜଣେ ଜଣେ ନାଇଁ ଖାନ୍, କିନ୍ତୁ ଆଗରୁ ପାଣି ଛଡ଼େଇକି ରଖିଦେଇଥିବେ ହେଲେ ପୁରା ଶୁଖା ଶୁଖା କରବେ, ଭଲ୍ ଲାଗ୍ସି। ଦେଖୁନ୍, ଇଟା ପାଣି ମୁଟେ ନାଇଁନ, ପାଣି ଥିଲେ ଭଲ୍ ନାଇଁ ଲାଗେ। ଇଟା ଏନ୍ତା ଝାଡ଼ି ଦେବେ, ନହେଲେ ଲଟକି ଯାଏସି, ଗୁଟେ ନାଇଁ ହେଇଯାଏସି। ଭଲ୍ ଲାଗ୍ସି, କେତେବେଳେ ଭଲ୍ ନାଇଁ ପାନ୍, ଆମର୍ ଘରେ ସମସ୍ତେ ଖାଏସୁଁ ଆମେ। ଇଟା ଦେଖୁନ୍, ନଡ଼ିଆ ଯେନ୍ ବାଟିକି ଆଣି ଆସିଥିଲି, ବେସନ୍ ଟିକେ ଦେଇଦେଲି, ହଲ୍ଦି ଦେଇଦେଲି, ଜିରା ଦେଇଛେଁ, ଆଉ ନାଇଁ ଦିଏ ମସଲା ଗୁଣ୍ଡ, ଆଉ ଲୁଣ ହେତ୍କି ଦେଇକରି ଇଟାକେ ସାନି ଦେମି। ଆଉ ଇଟା ଭାଜବାରଟା ବହୁତ ସହଜ, ସିମ୍ରେ ବସେଇଦେବେ, ପୁରା 15-20 ମିନିଟ୍ ଲାଗିଯାଏସି, ଅଧା ଘଣ୍ଟା ଲାଗିଯାଏସି ପୁରା। ମୁଇଁ ତ ଘଡ଼ି ନାଇଁ ଦେଖି, ହେଲେ ଲାଗ୍ସି। ସିମ୍ରେ ବସେଇ ଦେଇଥିବେ, ତେଲ ବେଶୀ ନାଇଁ ଲାଗେ। ଇଟା ଟିକେ ଦେଖ ତେଲ ଦେଇଛି, ତାପରେ ଆଉ ଥରେ ଟିକେ ତେଲ ଦେବି, ଆଉ ତେଲ ନାଇଁ ଦିଏ। ଏଥି ନଡ଼ିଆ ଥି ବି ତେଲ ବାହାରସି, ହେଥିଲାଗି ବେଶୀ ତେଲ ନାଇଁ ଲାଗେ ଏଥି। ଏଟା ସିମ୍ କରି ବସେଇଛେ ମୁଢ଼ୁନ, ଏନ୍ତା କରି ସବୁକେ ଉଲ୍ଟେଇ ଉଲ୍ଟେଇ କରି ଭାଜି ଦେବେ। ତିନ୍ ଚାର୍ ଥର ଉଲ୍ଟେଇ ଦେଲେ ସିଝି ଯାଏସି, ଭାଜି ହେଇଯାଏସି, କିଛି ନାଇଁ। ପୁରା ସିମ୍ରେ ବସେଇ ଦେଇଥିବେ, ବେଶୀ ପରିଶ୍ରମ କରବାକେ ନାଇଁ ପଡ଼େ। ଦେଖୁନ୍, ଏଇଟା ହେଇଗଲା ଭଜା। ତାପରେ ସେ ଧବ୍ ଚନା ଭଜା କରମି। ଆମେ ସମ୍ବଲପୁରିଆ ମାନେ ଧବ୍ ଚନା ଭଜା ଖରାଦିନେ ବହୁତ ଖାଏସୁଁ। ଶାଗେ ଡାଳେ ସବୁଆଡ଼େ ଦେସୁଁ। ଆଉ ଭଜାଟା ବି ଖାଏସୁଁ, ପଖାଲ୍ ସାଙ୍ଗେ ଭଲ୍ ଲାଗ୍ସି ଖାଏବାର୍ ଲାଗି। ଦେଖୁନ୍, ଇଟା ଭଜାଟା ବି କିଛି କଷ୍ଟ୍ ନାଇଁ। ହେଟା ତେଲ୍ ସୁର୍ଷ ଦେଇ ଦେଇକରି ନାଇଁ ଫୁଟ୍ବା ବୋଲି ଆଘ ହଲ୍ଦି ନୁନ୍କେ ଦେଇଦେସି ମୁଇଁ, ନହେଲେ ସୁର୍ଷ ଟିକେ ଫୁଟି ସବୁଆଡ଼େ ହେସି କି ନାଇଁ। ତାପରେ ଇଟା ଦେଇଦେଲି। ବହୁତ କମ୍ ଟାଇମ୍ ଲାଗ୍ସି ଧବ୍ ଚନାଟା। ବତରେଇ ଦେଇଥିବେ ବେଲେ ତ ଭାଜି ଦେଲେ ବି ଖାଲି ହେଇଯାଏସି। ମୁଇଁ ସକାଳୁ ଆଜି ବତରେଇଥିଲି ବୋଲିକି ଏଇଟା ଟିକେ ସିଝାଲି, ନହେଲେ ନାଇଁ ସିଝାଲେ ବି ଡାଇରେକ୍ଟ ଭାଜି ଦେଲେ ବି ଭାଜି ହେଇଯାଏସି। ଧବ୍ ଚନା ହେନ୍ତା ବେଶୀ ଟାଇମ୍ ନାଇଁ ଲାଗେ, 10 ମିନିଟ୍ରେ ହେଇଯାଏସି ପୁରା। ଦେଖୁନ୍, ହେଇଗଲା, କେତେ ଟାଇମ୍ ଲାଗଲା। ଇଟା ଦେଖୁନ୍, ଆମର୍ ପଖାଲ୍ ଖାଇବାର୍ ଲାଗି ବାଢ଼ିଛେଁ ମୋର୍ଟା। ଇଟା ହେଣ୍ଡୁଆ ପାତଲ୍ଘଣ୍ଟା, ହେଣ୍ଡୁଆ ପାତଲ୍ଘଣ୍ଟା ଆମର୍ ସମସ୍ତଙ୍କର ମେନ୍। ଭଜା, ଶାଗ।